ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ? ଆଉ ମୁଇଁ ଆଜି ଆପଣମାନଙ୍କର୍ ଲାଗି ନେଇକରି ଆସିଛେଁ ଗୁଟେ ରେସିପି, ଯାର୍ ନାଁ ହଉଛେ ଜହ୍ନି ଝୁନଗା ହେଣ୍ଡୁଆ ଚୁଚୁଟା। ଆଉ ଆପଣମାନେ ସମସ୍ତେ ଘରେ ତ ଏନ୍ତା ଜିନିଷ୍ ମାନେ ଖାଇବାଟା ବନଉଥିବେ, ବାକି ମୁଇଁ କେନ୍ତା ବନାସି ଯେ ଆପଣମାନଙ୍କର୍ ସାଙ୍ଗେ ସେୟାର କରବାର୍ ଲାଗି ଚାହୁଁଛେଁ। ତ ଚାଲୁନ୍, ବନାବାରଟା ଷ୍ଟାର୍ଟ କର୍ମା। ଗ୍ୟାସ୍ ଅନ୍ କରିକି କଢ଼େଇ ବସେଇ ଦେଇଛେଁ। ଆମର୍ କଢ଼େଇ ଗରମ ହେଇଗଲାନ, ଏଥିରେ ତେଲ୍ 2 ଚାମଚ ବି ମୁଇଁ ଆଡ଼୍ କରିଦେଇଛେଁ। ଆଉ ଏଟା ଗୁଟେ ଗିନା ପିଆଜକେ ମୁଇଁ ଏନ୍ତା ପତଲା ପତଲା କରି ବଡ଼୍ ପିସ୍ରେ କାଟି ଦେଇଛେଁ, ଏଥିରେ ଏଛିନି ଲଗେଇଦେମା। ଆଉ ପିଆଜକେ ଟିକେ କଲର୍ ଚେଞ୍ଜ ହେବା ତକ୍ ଭାଜ୍ମା। ଆମର୍ ପିଆଜର କଲର୍ ଟିକେ ଟିକେ ଚେଞ୍ଜ ହେଲାନ, ପୁରା ଏଟାକେ ଲାଲ୍ ହେବା ତକ୍ ନାଇଁ ଭାଜୁ। ଫିର୍ ଆମେ ଜହ୍ନିକେ ଲଗେଇଦେମା, ଜହ୍ନି ଆଉ ଝୁନଗାକେ। ତାକେ ଆମେ ଭଲସେ ମିକ୍ସ କରିଦେମା। ଏଟାକେ ଭଲସେ ମିକ୍ସ କଲା ପରେ ନା ଏଥିରେ ଗୁଟେ ଥାଲିଟେ ଖାପିଦେମା ଟିକେ ବାଗି। ଏଛେନିକା ଆମେ ଏଟା ଥାଲିରେ ଟିକେ ଅଡ଼େଇ ରଖ୍ମା। ଆଉ ଏଥିରେ ପୁରା ପାଏନ୍ ବାହାରି ପଡ଼ଲାନ। ତାରପରେ ଏଥିରେ ଆମେ ହଲ୍ଦି ଲଗେଇଦେମା। ଆଉ ଏଥିରେ ଯେତେ ଲାଗ୍ବା ନୁନ୍ ଲଗେଇଦେମା। ଟିକେ ଭଲସେ ମିକ୍ସ କରିଦେମା। ଆଉ ଏଇଟା ବନାବାଟା ବହୁତ ଜଲ୍ଦି ହେଇଯାଏସି ଆଉ ବହୁତ ସହଜ ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟ ଲାଗ୍ସି। ତାରପରେ ଏଟାକେ ସିଝବାର୍ ଲାଗି ଆଉ ଟିକେ ବାଗି ଛାଡ଼ିଦେମା। ଆଉ ଏଥିରେ ଫେର୍ ଟିକେ ବାଗି ଥାଲି ଖାପିଦେମା। ଏଟାକେ ଏଛେନି ଆମେ ଟିକେ ଅଡ଼େଇ କରି ଦେଖମା। ଆଉ ଆମର୍ ଜହ୍ନି ଝୁନଗା ଭଲସେ ସିଝି ଆସ୍ଲାନ। ଏଥିରେ ଆମେ ବେସାର ମସଲା ଯେନ୍ ବାଟି କରି ରଖିଛେଁ, ଏଟା ଆଡ଼୍ କରିଦେମା। ମୁଇଁ ଇହାଦେ ବେସାର ମସଲା ଏଟାକେ ବାଟି କରି ରଖିଛେଁ, ଲଗେଇଦେମି। ଏଥିରେ ମୁଇଁ ଜିରା, ଧନିଆ, ସୋରଷୋ, ଲଙ୍କା, ଲେସୁନ୍ ଯାହା ଯାହା ବାଟବାର୍ କଥା ମୁଇଁ ମିକ୍ସ କରି ବାଟି ଦେଇଛେଁ। ଆପଣମାନେ ଚାହେଲେ ମିର୍ଚା ପାଉଡ଼ର ବି ୟୁଜ୍ କରିପାରିବେ। ତାରପରେ ଏଟାକେ ଟିକେ ସିଝବାର୍ ଲାଗି ଖାପିଦେମା। ଆମର୍ ଜହ୍ନି ଝୁନଗା ପୁରା ଭଲସେ ସିଝିଗଲାନ। ଏଥିରେ ଆମେ 2 ଚାମଚ ହେଣ୍ଡୁଆ ପକେଇଦେମା। 2 ଚାମଚ ହେଣ୍ଡୁଆ ଭରିକରି ରଖିଛେଁ। ଟିକେ ଭଲସେ ମିକ୍ସ କରି ତାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଆମର୍ ଜହ୍ନି ଝୁନଗା ରେସିପି ଭଲସେ ଫୁଟିକରି ରେଡ଼ି ହେଇଗଲାନ। ଆପଣମାନଙ୍କୁ ମୋର୍ ରେସିପିଟା କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ଆଉ ମୁଇଁ ଜହ୍ନି ଝୁନଗା ଲଗେଇଥିଲି, ଆପଣମାନେ ଚାହିଁଲେ ଏଥିରେ ଆଲୁ ବି ଆଡ଼୍ କରିପାରିବେ, ଆପଣମାନଙ୍କୁ ଯେନ୍ଟା ପସନ୍ଦ ଲାଗ୍ବା। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ, ଆଉ ମୋର୍ ଇ ଭିଡ଼ିଓଟା ଲାଷ୍ଟ ପର୍ଯ୍ୟନ୍ତ ଦେଖବାର୍ ଲାଗି ଧନ୍ୟବାଦ। ହାଇ ଫ୍ରେଣ୍ଡସ୍, ଏଟା ହଉଛେ ଡୁହୁରି ଶାଗ୍। ସେଦିନ ମୁଇଁ ଦାଏଲ୍ ଆଉ ଡୁହୁରି ଶାଗ୍ ବନେଇଥିଲି, ବାକି ନାନୀମାନେ କମେଣ୍ଟ କରିଥିଲେ କି ଡୁହୁରି ଶାଗ୍ ବୋଇଲେ କେଁ ଶାଗ୍ ବୋଲି ନାଇଁ ଜାନି ପାରଲେ। ଆଉ ମୋର୍ ଭୁଲ୍ ଏ, ମୁଇଁ କାଟି କରି ରଖିଥିଲି, ହେଥିର୍ଲାଗି କେହି ଜାନି ନାଇଁ ପାରଲେ। ଆଉ ସେଥିର୍ ଲାଗି ମୁଇଁ ଇଟା ଦେଖାବାର୍ ଲାଗି ଆନିଛେଁ ଶାଗ୍। ଇଟା ଡୁହୁରି ଶାଗ୍, ଇଟାକେ ଖୁଟିଆ ଭାଜି ବି କହେସନ୍।